ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଗବାନଙ୍କର କୃପାରୁ ଭଲ୍ ଥିବେ। ଆଉ ଇଟା ମୁଇଁ ମାଛର ରେସିପି ଦେଉଛେଁ। ତ ଇଟା ମୁଇଁ ପହିଲାରୁ ମାଛକେ ଛାନି ଦେଉଛେଁ। ଦେଖୁନ୍, ଏନ୍ତା ଭଲ୍ କରି ମାଛକେ କେନ୍ତା କଡ଼କ୍ କରି ଛାନିଦେମା। ଦେଖୁନ୍, ଭଲ୍ କରି ମୁଇଁ ଇଟା ଲାଲ୍ ଲାଲ୍ କରି ଛାନି ଦଉଛେଁ। ଏଥି ମୁଇଁ ପହିଲାରୁ ହଲ୍ଦି ଆଉ ନୁନ୍‌କେ ଦେଇ ଦେଇଥିଲି ଆଉ ଅଧା ଘଣ୍ଟା ରଖିଥିଲି। ଦେଖୁନ୍, ମୁଇଁ ଭଲ୍ କରି ମାଛ୍‌କେ ଛାନିକି ଦଉଛେଁ। ତାପରେ ମୁଇଁ ଇଟା ପିଆଜ୍ ଦୁଇଟା କାଟିକିରି ଭାଜି ଦେଉଛେଁ। ଆଉ ମସଲା ମୁଇଁ ବାଟିକି ରଖିଥିଲି ପହିଲାରୁ। ଇଟା ମସଲାରେ ମୁଇଁ ଧନିଆ ପତର୍ ଟିକେ ବାଟି ଦେଇଥିଲି, ହେଥିର୍ଲାଗି ଶାଗୁଆ ଦିଶୁଛେ ଇଟା। ମସଲାରେ ମୁଇଁ ମସଲା ଆଉ ସୁର୍ଷୋ ଟିକେ ମିକ୍ସ ବଟେଇଥିଲି। ଦେଖୁନ୍, ଫେର୍ ଜାର୍‌କେ ଧୁଇକି ଟିକେ ପାଏନ୍ ଦେଇଦେଲି। ତାପରେ ଭଲ୍ କରି ଭାଜି ଦେଉଛେଁ ଇଟା। ଭଲ୍ କରି ଇଟା ହେଇଯାଉଛେ ଇଟା। ତାପରେ ମୁଇଁ ଏଥି ପାତଲ୍‌ଘଣ୍ଟା ଗୁଟେ ଦେଲି, ବଡ଼୍ ପାତଲ୍‌ଘଣ୍ଟା ଗୁଟେ। ତାପରେ ମୁଇଁ ଏଥି ହଲ୍ଦି ଟିକେ ଦେଲି। ତାପରେ ନୁନ୍ ମୁଇଁ ଦେଲି ଯେତେ ଲାଗ୍‌ବା। ଦେଖୁନ୍, ସବୁକେ ଭଲ୍ କରି ଭାଜିଦେମା ଫେର୍, ଯେନ୍ତାକି ପାତଲ୍‌ଘଣ୍ଟା ବିଲିଯିବା। ହେଥିର୍ଲାଗି ମୁଇଁ ଟିକେ ଖାପିଦେଲି ଟିକେ 2 ମିନିଟ୍, ପାତଲ୍‌ଘଣ୍ଟା ଯେନ୍ତା କି ବିଲିଯିବା। ଦେଖୁନ୍, ବିଲି ଗଲାନ ପାତଲ୍‌ଘଣ୍ଟା। ଆଉ ଏଟା ମୁଇଁ ପାଏନ୍ ଦେଇଦେଲି, ଯେତେ ଝୋଲ୍ ରଖ୍ମା ହେତେ। ଦେଖୁନ୍, ଏଟା ମୁଇଁ ଦେଇଦେଲି ଏଥି ଫୁଟିଗଲା କି ମାଛ ଯେନ୍ ଛାନିକି ରଖିଥିଲି। ହେଇଗଲା ଏଇଟା ମାଛ ଝୋଲ୍। ଏଥି ଧନିଆ ପତର୍ ଟିକେ ମୁଇଁ ଦେଇଦେଲି ଲାଷ୍ଟକେ। ତାପରେ ହେଇଗଲା ଏଇଟା ମୋର୍ ରେଡି ମାଛ ଝୋଲ୍। ତ ରହେଲି, ଦେଖା ହେମା ଗୋଟେ ନେକ୍ସଟ ଭିଡିଓରେ।